Hi friend, welcome to my channel Princy Video. ତ ଆଜି ଆମେ ଟମାଟର ଚଟନି ବନାବା। ସେଥିର୍ ଲାଗି ମୁଇଁ ତେଲ୍ କଢ଼େଇରେ ନେଇଯାଇଛେଁ ଆଉ ଦୁଇଟା ତିନିଟା ଟମାଟର ନେଇଛେଁ କାଟିକରି, ଚାରିଟା ମିର୍ଚା, ଲେସୁନ୍ ଟିକେ ନେଇଛେଁ, ଅଦା ଟିକେ ନେଇଛେଁ। ତ ମୋର୍ କଢ଼େଇରେ ତେଲ୍ ଗରମ୍ ହେଇଗଲାନ, ତ ମୁଇଁ ପକାମି ମିର୍ଚା। ମିର୍ଚାକେ ଆମେ ଟିକେ ଜଷ୍ଟ ଭାଜିଦେମା, ଟିକେ ଭାଜ୍ମା, ନାହେଲେ ଯଦି କଲାକୁଲି ବେଶୀ ହେଇଗଲା ମିର୍ଚାଟା ବେଲେ ଆମର୍ କଲର୍ ନି ଆସେ ଚଟନିର। ତ ମିର୍ଚାକେ ଆମେ ଭଲ୍ କରି ଟିକେ ଭାଜିଦେମା। ଦେଖୁନ୍, ଆପଣମାନେ ଦେଖିପାରୁଥିବେ ମିର୍ଚା ମୁଇଁ କେତ୍କି ବତରିଆ ଭାଜିଛେଁ। ମିର୍ଚା ହେଇଗଲା। ହେଇଗଲା ପରେ ଆମେ ସେଟାକେ ଟିକେ ସାଇଡ଼୍ରେ ରଖିଦେଇଥିମା। ତାର୍ପରେ ଆମେ ଭାଜ୍ମା ଲେସୁନ୍। ଲେସୁନ୍ ଟିକେ ବି ଭଲ୍ କରି ଭାଜ୍ମା। ବାକି ଟିକେ କଞ୍ଚା କଞ୍ଚା କରି ରଖିଥିବେ ଯେ ଟମାଟର ଚଟନିରେ ବହୁତ ଭଲ୍ ଲାଗ୍ବା, ତାର୍ ଫ୍ଲେଭର୍ ଆସ୍ବା ଟିକେ। ଲେସୁନ୍ର ଫ୍ଲେଭର୍ ଆସ୍ଲେ ବହୁତ ଟେଷ୍ଟ ଲାଗ୍ସି। ତାକେ ବି ଭାଜିଦେମା। ଦେଖୁନ୍, ଟିକେ ଜଷ୍ଟ ଲାଲ୍ ଲାଲ୍ କର୍ମା, ପୁରା ଲାଲ୍ ଆମେ ନି କରୁଁ। ଦେଖୁନ୍, ଟିକେ ଭାଜିଦେବେ। ମୁଇଁ ବିନା ସ୍କିପ୍ କରି କରି ମୋର୍ ଭିଡ଼ିଓଟା ଏଡ଼୍ କରିଛେଁ ଆଜି। ତ ଲେସୁନ୍କେ ହେନ୍ତା କରି ରଖ୍ବେ। ତାର୍ପରେ ଆମେ ଅଦା ଟିକେ ବି ଭାଜିଦେମା। ଅଦା ତେଲ୍ରେ ଦେଲା ପରେ ପୁରା କହଁରି ଯିବା। କହଁରି ଗଲା ପରେ ହିଁ ଏଖା ଆମେ ତାହାକେ ଅଲଗେଇ ଦେମା ଆଉ ସବୁକେ ମିଶେଇ କରି ଟିକେ ଭାଜିଦେମା। ଦେଖୁନ୍। ଅଦା ବି ହେଇଗଲା। ଦେଖିଦଉନ୍ ଆପଣମାନେ, ମୁଇଁ କେନ୍ତା ଭାଜିଛେଁ ଯେ। ତାର୍ପରେ ଆମେ ଟମାଟର ଦେଇଦେମା। ଦେଖୁନ୍, ମୁଇଁ ଟମାଟରଟା ଦେଇଦେଲି। ଟମାଟରଟା ଦେଇ ସାରିଲା ପରେ ମୁଇଁ ତାର୍କେ ଟିକେ ଭଲସେ ଭାଜିଦେମି, ଯେନ୍ଟାକି ପୁରା କଞ୍ଚା କଞ୍ଚା ନି ଲାଗ୍ବା ଆମେ ଯେତେବେଲେ ଚଟନିଟା ବନାମା। ଫିର୍ ବି ମୋର୍ ମିର୍ଚା ଟିକେ ଲାଲ୍ ହେଇଗଲା, ଆଉ ଟିକେ କଞ୍ଚା କରବେ। ତାର୍ପରେ ଆମେ ନୁନ୍ ଦେମା। ନୁନ୍ ଟିକେ ଦେଇଦଉନ୍, ଆପଣ ଯେନ୍ତା ଟେଷ୍ଟ ହିସାବେ ଦେବେ ନୁନ୍। ପରେ ବି ଆମେ ଗ୍ରାଇଣ୍ଡ କରି ସାରିଲା ପରେ ନୁନ୍ଟା ଦେଇପାରମା, ତ ନୁନ୍ ଟିକେ କମ୍ ଦେଇଥିବେ। ହଲ୍ଦି ଟିକେ ବି ଦେଇଦେବେ। ହଲ୍ଦି ଯଦି ଦେବେ ବେଲେ ୟେଲୋ ୟେଲୋ ଦିସ୍ବା, ସୁନ୍ଦର ଦିସ୍ସି। ଫେର୍ ଟିକେ ଘାଣ୍ଟି ଦେମା ଆମେ। ବେଶୀ ମାନେ ନି ବିଦରାବେ ଟମାଟରଟା, ଜଷ୍ଟ ଟିକେ ତାର୍ ଯଦି ଛିଲକା ଛାଡ଼ିଗଲା ନା, ଟମାଟରର ଛିଲକା ଛାଡ଼ି ବସଲା ବେଲେ ଆପଣମାନେ ଜାନବେ କି ଟମାଟରଟା ରେଡ଼ି ହେଇଗଲା ବୋଲି। ଦେଖୁନ୍, ମୋରଟା ଛାଡ଼ିଗଲା। ତ ମୁଇଁ ଏଟାକେ ଟିକେ ଥଣ୍ଡା କରବାର୍ ଲାଗି ଗୁଟେ ପ୍ଲେଟ୍ରେ ନେମି। ଥଣ୍ଡା ହେଲା ପରେ ହିଁ ଏକା ଜାଣା ବି ହଉ ଆପଣ ଗ୍ରାଇଣ୍ଡିଙ୍ଗ କରବେ, ନାହେଲେ ପୁରା ଗରମ ହେଇଯିବା, ଆପଣ ଧରି ନି ପାରନ୍। ମୁଇଁ ଟିକେ ପରେ ଏଟାକେ ଗ୍ରାଇଣ୍ଡିଙ୍ଗ କରମି। ଦେଖୁନ୍, ସୁନ୍ଦର ଦିଶୁଛେ ପୁରା। ଏଟା ଲାଇଟ୍ ଫକ୍ସରେ ଭଲ୍ ନି ଦିଶବାର୍, ଯଦି ଆପଣ ମାନେ ବାହାରେ ଦେଖିବେ ନେଚୁରାଲ୍ ବହୁତ ସୁନ୍ଦର ଦିଶସି। ତ ମୁଇଁ ଜାର୍ରେ ନେଇଗଲି, ଯେନ୍ଟାକି ଆମେ ଭାଜିକରି ରଖିଥିଲା। ଜାର୍ରେ ନେଲା ପରେ ମୁଇଁ ଗ୍ରାଇଣ୍ଡିଙ୍ଗ କରିଦେମି। ଭଲସେ ଟିକେ ଗ୍ରାଇଣ୍ଡିଙ୍ଗ କରିବେ। ଦେଖୁନ୍, ଆମର୍ ଟମାଟର ଚଟନିଟା ପୁରା ରେଡ଼ି ହେଇଗଲା। ତ ଏଟାକେ ଆପଣ ଜାଣା ବି ମାନେ ନମକିନ୍ ଜିନିଷ୍ ବନଉଛନ୍, ପକଡ଼ି, ବରା, ତାରପରେ ଚକେଲ୍, ଇଟଲି, ପିଠାରେ ସବୁଥିରେ ଖେଇ ପାରବେ। ଠିକ୍ ଅଛେ, ଟ୍ରାଏ କରୁନ୍। ଯଦି ଭଲ୍ ଲାଗଲା ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ।